ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଇଟା ସନ୍ଧ୍ୟାର ଭିଡ଼ିଓ ଏ। ତ ଆମର ଇନ ଇଟା କୃଷି ଯନ୍ତ୍ରପାତି ମେଲା ହଉଛେ, ତ ସେନିକେ ବୁଲି ଯିମା। ତ ଚାଲୁନ୍, ଭିଡ଼ିଓରେ ନୂଆ ଅଛନ୍ ବୋଲେ ଲାଇକ୍ କରୁନ୍ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ତ ଏବେ ଆଇଲି ମୁଇଁ। ଇଟା ବୌଦ୍ଧରେ କୃଷି ଯନ୍ତ୍ରପାତି ମେଲା ହଉଛେ, ଆପଣମାନେ ବି ଏନ୍ଜୟ କରୁନ୍। ତ ଇଟା ଟ୍ରାକ୍ଟର, ପାୱାର ଟିଲର ସବୁ ସାମାନ ଆସିଛେ ଏନିକା, ସବସିଡି ରେଟ୍ରେ ମିଲୁଛେ। ଇନ ସାଂସ୍କୃତିକ କାର୍ଯ୍ୟକ୍ରମ ବି ଚାଲୁଛେ ଇଟା। ତ ଆଜି ଭିଡ଼ିଓଟାକେ ମୁଇଁ ଇନେ ରଖୁଛେଁ ନେ। ଆଉ ଭିଡ଼ିଓ ଭଲ୍ ଲାଗଲା ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ।